ମାନକେ କି ସେଥି ଇହାଦେ ଗୁଟେ ଭେଟ୍ ନାଇଁ ମିଲବା। ବେକାର କାରେ ଯାଉଛୁ, ବେକାର କାରେ ଆଉଛୁ, ଆମର ଗୋଡ଼ ହାତ ବଥେଇ କରି ମରି ଯାଉଛୁ ଆମେ। କେତେ ତକଲିଫ ପାଉଛୁ, ବୁଢ଼ା ବୁଢ଼ୀ ଲୋକ ଯାଇକରି ଆଉଛୁ ଯେ ଆମର କାଁ ଲାଭ କି ଲବେ ହଉଛେ, ପଇସା ନେଇକି କୋଉଠ। ବୋରପଦର ପିଓ ପରମାନନ୍ଦ ମାଝୀ ନାଁରେ ଆସିଛି ସାଂଘାତିକ ଅଭିଯୋଗ, ଯାହାକି ଆଜି ଦେଖିବାକୁ ମିଳିଛି ବୋରପଦର ପଞ୍ଚାୟତର ଭଟ୍ଟାପଲା ଗାଁରେ ଯେଉଁ ବିଧବା ମା ମାନେ ଥିଲେ ଅଥବା ଯେଉଁମାନେ ପେନସନ୍ ପାଉଥିଲେ, ତାଙ୍କ ଆକାଉଣ୍ଟରେ ପଇସା ହଡ଼ପ ହେଇଛି ବୋଲି ସେମାନେ ସିଧାସଳଖ ଅଭିଯୋଗ କରୁଛନ୍ତି। ଆସନ୍ତୁ, ସେ ମା ମାନଙ୍କ ସହିତ କିଛି ପ୍ରତିକ୍ରିୟା ନେବା। ଆମ ସହଯୋଗୀ କହିବି ସେ ଟିକେ ସାମ୍ନାକୁ କ୍ୟାମେରାକୁ ଆଣିବେ ଆରୁ ତାଙ୍କ ପ୍ରତିକ୍ରିୟା ନେବା, ସେ କ'ଣ କହୁଛନ୍ତି। ମା, କ'ଣ କହୁଛନ୍ତି, ଆଜି କାଣା ହେଇଛେ ତମର ଗାଁରେ ଆରୁ କାଣା କହେବ? ଆଜି କାଁଥି ଲାଗି ତମେ ଇ ଯେନ୍ ଭିଡ଼ ରଖିଛନ୍, କାଁଥି ଲାଗି ଆଜି ଗାଁରେ ଇ ଯେନ୍ ହାଲା ହଉଛି? ଏ ବୁଢ଼ା ବୁଢ଼ୀ ପଇସା ଲାଗି ତ ହାଲା ହଉଛୁ ବୁଆ। ତିନ୍ ଥର ଚାର୍ ଥର ଗଲୁ ସେନ୍କେ ଆର୍ ସେଠାନୁ ଭାଗି ଆଇନୁ। ଆଜ୍ ଭାଲ ଦେବା, କାଲ୍ ଭାଲ ଦେବା ବୋଲି ବୋଲି ତୁମ୍ କରିଛୁ, ଆର୍ କାଁ କରବା? ଆଚ୍ଛା, କେନ୍ ଗଲ ଆରୁ କାଁଥି ଲାଗି ପଲେଇ ଆସିଛ? ଆରେ, ଇଟା ସ୍କୁଲକେ ଗଲୁ। ସେ ସ୍କୁଲ ଭାଗି ଆଇଲୁ। ସେନୁ ପଛେ ଠେନକେ ସେ ଗୁଡ଼ା ବନାଲା, ସେ ଠେନକେ ଫିନ୍ ଗଲୁ। ଯେତେ ଲୋକକେ 500-500 ଦେଲା, ଆର୍ ଯେତେ ଲୋକକେ ହେତକେ ଟୁଣମୁନି ଦେଲା। ଆଚ୍ଛା, ପିଓ ଆସିଥିଲେ ନା କିଏ ଆସିଥିଲେ? ନାଇଁ, ପିଓ ନାଇଁ ଆସିଥିଲେ। ଆଚ୍ଛା, ପିଓକେ କେବେ ଦେଖିଛନ୍? ଆଚ୍ଛା, ଆଉ ଗୋଟେ ମା ମଧ୍ୟ ଅଛନ୍ତି ଆମ ସହିତ, ସେ କିଛି ପ୍ରତିକ୍ରିୟା ରଖିବେ ଆମ ପାଖରେ, ଯେ କି, ମାନେ ସେ ବର୍ତ୍ତମାନ ଦାବି କରିଛନ୍ତି ଯେ ମାନେ ଯୋଉ ପୁରୁଣା ପିଓ ଥିଲେ, ତାଙ୍କୁ ଏଠିକୁ ଆସିବା ପାଇଁ ସେ ଦାବି କରିଛନ୍ତି, ନହେଲେ ପଞ୍ଚାୟତରେ ଆମେ ଯାଇକି ଏଇ ବିଧବା ମା ମାନେ ଯାଇକି ବସିବୁ ଏବଂ ମାନେ ଶୁଣିବାକୁ ଯାହା ମିଳୁଛି ଷ୍ଟ୍ରାଇକ୍ କରିବୁ ଆମେ ଯାଇକରି। ସୁଭାଷ ସାହୁ, ତାଙ୍କର ସୁଭାଷ ଚନ୍ଦ୍ର ସାହୁଙ୍କୁ ଆଣିବା ପାଇଁ ସେ ଦାବି ରଖୁଛନ୍ତି। ଆସନ୍ତୁ, ତାଙ୍କ କ୍ୟାମେରାମ୍ୟାନ୍ ଟିକେ ଆସିବେ ଯେ ସେ ମାଙ୍କ ପ୍ରତି କାଣା ଚାହୁଁଛ ଏବେ, କାଣା ଚାହୁଁଛ ଯେ ଇ ପିଓ ଜାଗାରେ ଯେନ୍ ଅଭିଯୋଗ ଆନିଛନ୍, ଏଇ ଭଇ ଆଜ୍ଞା ନାଁରେ, ତ କେନ୍ତା କରବେ? ଏଇ ପିଓ ରହିବେ ନା ତମେ ଆଉ କାଣା ଦାବି ରଖିଛ? ନାଇଁ, ବିନା ପିଓ ଆମେ ଦାବି ରଖିଛୁ, ବିନା ପିଓ ଆସିବେ। ଆମକେ ବିନା ପିଓ ଆମକେ ପଇସା ପତର ଠିକ୍ ହିସାବେ ଦଉଛେ, ଗରିବକେ ଠିକ୍ ହିସାବେ ପାଲୁଛେ। ତ ବିନା ଲୋକେ ଆମକେ ଚାହି, ଆର୍ ଦୁସରା ଲୋକେ ଚାହି। ଆଚ୍ଛା ମା, ମୁଇଁ ଆଉ ଗୋଟେ ଜିନିଷ, ଆମେ ପିଓ ସାର୍ ସହିତ କଥା ହଉଥିଲୁ ଯେ ସେମାନେ ଷ୍ଟାଫ୍ ସହିତ ଭରସା ନେଇ, ଜିଆରଏସ୍ ସହିତ ଭରସା ନେଇ, ଜିଓଟେକ୍ ସହିତ କି ସେଲ୍ସମ୍ୟାନ୍ ସହିତ ବି ଭରସା ନେଇ। ମାନେ ଯେନ୍ ମାନେ ସେଲ୍ସମ୍ୟାନ୍, ସେ ଯେତେବେଳେ ଆମେ କଥା ହଉଥିଲୁ, ତାଙ୍କ ପ୍ରତିକ୍ରିୟା ନଉଥିଲୁ ମୋବାଇଲ ମାଧ୍ୟମରେ, ଯେ ସେମାନେ କହୁଥିଲେ, ନାଇଁ ଆଜ୍ଞା, ସେମାନେ ନେଇ ବାହାରଲେ। ସେମାନେ ପ୍ରାଇଭେଟ୍ ଲୋକେ ଯେନ୍ ପଇସା ବଟେଇ କରୁଛନ୍, ଆର୍ ଯେନ୍ ଅଭିଯୋଗ ଆପଣମାନେ ଆଣିଛନ୍, ସେଟା କେତେ ଦୂର ଠିକ୍ ଠାକ୍? ସେ ଲୋକମାନେ ତ ଠକୁଛେ କି କାଁ ଯେ ପଇସା ଚପନା ନାଇଁ ମିଲୁଛେ। ସେମାନେ କେନ୍ତା କାମ ଦଉଛେ ଯେ ପଇସା ନାଇଁ ମିଲବାର କିଛି ନାଇଁ, ଠକୁଛେ ତ ଆମକେ ବୁଆ ନାଇଁ ମିଲୁଛେ। ସେ ଜୁନା ପିଓକେ ଆମକେ ଠିକ୍ ହିସାବେ ପଇସା ଦଉଥିଲେ, ଜୁନା ପିଓକେ ଆମକେ ପାଲୁଥିଲେ, ଏମାନଙ୍କର ହାତେ କିଛି ନାଇଁ ହେବା। ଆଚ୍ଛା। ଏମାନେ ଠକୁଛେ ବୋଲିକରି ଆମେ ଖାଲି ପରତେ କରୁଛୁ। ଆଚ୍ଛା ମା, ଯେନ୍ ଜୁନା ପିଓ ଥିଲେ, ସେ ଯଦି ଯେନ୍ ଟାଇମ୍କେ ଆପଣଙ୍କର ଭତ୍ତା ନାଇଁ ଦେବାର କରି ମେଡିକାଲ ପ୍ରୋବ୍ଲେମ୍ ହେଲା, କାଣା ଗୋଟେ ହେଲା, ଇ ତାଙ୍କ ଷ୍ଟାଫ୍ ଆସିକରି ବାଟୁଥିଲେ, ସେ କିଛି ଏନ୍ତା କିଛି ହଇରାଣ ହଉଥିଲା ତାଙ୍କ ଷ୍ଟାଫ୍? ନାଇଁ, ନାଇଁ, ଆମେ ହଇରାଣ ନାଇଁ ହେବୁ। ତାଙ୍କର ସାମନେ ଆଜକି ଗୋଟେ ପଢ଼ା ଲୋକ ବସିକରି ନାଇଁ ଦଉଥିଲେ, ସେ ଭାଇ, ତମର ନାଁ କାଣା? ମୋର୍ ନାଁ ଦିଲୀପ କୁମାର ସାହୁ। ଭଏସ୍ ଟିକେ ଦେବ। ଆଚ୍ଛା, କେନ୍ ଗାଁ? ଭଟ୍ଟାପଲା। ଆଚ୍ଛା, ତମର ଯେନ୍ ଅଭିଯୋଗ ଅଛି, କାଣା ଅଛି ଆଜି ଯେନ୍ ଏଇନେ ଯେନ୍ ଏତେ ଲୋକ୍ ଗହଲି ଥିଲେ ଆଜି? ଏଇନେ ହଉଛି ଯେନ୍ ଏ ଭାତା, ବୁଢ଼ା ବୁଢ଼ୀ ଭାତା ଯେନ୍ ପେନସନ୍, ମୁଇଁ ଗୁଟେ ହ୍ୟାଣ୍ଡିକ୍ୟାପ୍, ମୁଇଁ ଯେନ୍ତା ଏ ବୋରପଦର ଯାଇକରି ଏଇଟା ପଇସା ନାଇଁ ପାଇବା, ସେଟା ଅଭିଯୋଗ ଟିକେ କରିବି। ଆଚ୍ଛା, ତମେ ଯେନ୍ ଅଭିଯୋଗ କରି ଯାଉଛ, ବୋରପଦରେ ଯାଉଛ ବୋଲି କହୁଛ ପଞ୍ଚାୟତକେ, କାଣା ହେଇଛେ ଆକ୍ଚୁଆଲି? ଯାଇଥିଲ ସେନିକେ, କାଣା ହେଇଥିଲା ଘଟଣାଟା? ଯାଇଥିଲି ଯେ ସେନ ଅଫିସ ବନ୍ଦ ଥିଲା, ଆମ ଏନ୍ତା ପଞ୍ଚାୟତ ବନ୍ଦ ଥିଲା। ହେନ ପିଓ ନାଇଁ କି ଆନଜିଓ ନାଇଁ, କିଏ ନାଇଁ, ଖାଲି ସବୁ ବନ୍ଦ ଥିଲା ଅଫିସ। ଆରୁ ପଇସା ନାଇଁ ପାଇବା କାରଣରୁ ସେଟା। ଆଚ୍ଛା, ଆଗ କେନ୍ତା କରି ପାଉଥିଲେ? ଆଗ ଆକାଉଣ୍ଟରେ ପଡୁଥିଲା ନା ଏନ୍ତା କେନ୍ତା କରି ପାଉଥିଲେ? ନାଇଁ, ଆଗରୁ ମୁଇଁ ପାଉଥିଲି, ହାତେ ପଇସା ଦଉଥିଲା। ତାପରେ ଏବେ ତ ଅନଲାଇନ୍ କରିଦେଇଛେ। ଆଚ୍ଛା ଭାଇ, ଆଗ ଯେନ୍ ଅଭିଯୋଗ ନାଇଁ କରୁଥିଲେ, ଏବେ କାଁ ହେଲା ଯେ ପିଓ ନାଁରେ ଅଭିଯୋଗ କରୁଛନ୍? ଏବେ ଯେନ୍ତା କି ଆଗରୁ ହାତରେ ପଇସା ଦଉଥିଲା, ଏବେ ଯେନ୍ତା ଏଇଟା ବ୍ୟାଙ୍କ ଆକାଉଣ୍ଟ ଥ୍ରୁ ପଇସା ପଡ଼ା ବୋଲୁଛନ୍। ନାଇଁ, ପିଓ ଥିଲେ ଆଗ କେନ୍ତା ଥିଲା, ଏବେ କାଁ ହେଲା ଅଭିଯୋଗ କରୁଛନ୍? ଆଗରୁ ଯେ ପିଓ ଥିଲେ ଯେ ଘରକେ ଆନିକରି ପଇସା ଦେଉଛନ୍, ଆରୁ ଏବେ ଯେନ୍ ପିଓ ଅଛନ୍, ଏବେ ଟିକେ। ପିଓକେ ଦେଖିଛନ୍ କେବେ? ପିଓ କେବେ ନାଇଁ ଦେଖବା। ଆଚ୍ଛା, ପିଓ ତ 3 ମାସ ହେଲାନ, ମାନେ ଜଏନ୍ କଲେ ନା 4 ମାସ ହେଲାନ, କେନ୍ତା? ହଁ, ପଇସା ତ ଦେଇ ନି ହେବା ନା। ଆଚ୍ଛା, ଯଦି ଆପଣଙ୍କର ଯେନ୍ ଅଭିଯୋଗ ଅଛି, ଯଦି ପ୍ରଶାସନ ଏଇ କଥାକେ ନାଇଁ ଶୁନଲା, ତ କାଣା କରବେ ଆପଣ ଗୁଟେ ହ୍ୟାଣ୍ଡିକ୍ୟାପ୍? ହଁ, ହ୍ୟାଣ୍ଡିକ୍ୟାପ୍ ମୁଇଁ କହେମି ଯେ କଲ୍ କଲେ ବି କଲ୍ ରିସିଭ୍ ବି ନାଇଁ କରବା। ଆଚ୍ଛା। ଆରୁ ଆଗରୁ ପିଓ ଯେନ୍ ଥିଲେ, ଯେନ୍ତା ଘରକେ ପଇସା ଦଉଥିଲେ। ଆଚ୍ଛା, ସୁଭାଷ ସାହୁ ଯେନ୍ ଥିଲେ, ସେ କଲ୍ ରିସିଭ୍ କରି ଘରକେ ଆନିକରି ଆସୁଥିଲେ? ନାଇଁ, ନାଇଁ, ଆଉ ଗୁଟେ ପିଓ ଥିଲେ। ହଁ, ସୁଭାଷ ସାହୁ ଆଗୁ ଯେ ଥିଲେ, ଏବେ ପରମାନନ୍ଦ ମାଝୀ ଯେନ୍ ଅଛନ୍, ସେମାନଙ୍କର ନାଁରେ ପୁରା ଅଭିଯୋଗ ଆଣୁଛନ୍ ଆପଣ ଯେ ସେମାନେ ଭଲ୍ କରି କାମ ନାଇଁ କରବା। ହଁ, ହଁ। ଆଚ୍ଛା। ମୋର୍ କହେବାର ଉଦ୍ଦେଶ୍ୟ ହେଲା।